ଜୁହାର, ଜୟ ମା ଚରଦାଇ। ଆମେ ତ ଭଲ୍ ଅଛୁଁ, ଆଶା କରୁଛେଁ ଆପଣମାନେ ବି ଭଲରେ ଥିବେ। ଆଉ ଆଜି 12 ତାରିଖ ରଏବାର୍। ଆଉ ଇଟା ଦେଖୁନ୍, ସଖାଲୁ ଏଟା ମୁଇଁ ଉଠଲି, ହେଟା 6 ବାଜିଥିଲାନ, ଆଘରୁ ଉଠିଥିଲିନ। ଆଉ ଇଟା ତାପରେ ମୁଇଁ ପାଏନ୍ ପୁନା ଟିକେ ଭରି ଦଉଛେଁ। ଆଉ ଏକୁଆଗାର୍ଡ଼ନୁ ମୁଇଁ ସଖାଲୁ କି ରାତି ପାଏନ୍ ଭରି ଦେସି। କେନ୍ତା ବେଲେ ଦିନ୍ ବେଲି 8-9 ବାଜିଲେ ତ ବହୁତ୍ ଟେ ଖରା ହେଇଯାଉଛେ ବେଲେ ଟାଙ୍କିର୍ ପାଏନ୍ ଗରମ୍ ହେଇଯାଇଥିସି ବେଲେ ଏକୁଆଗାର୍ଡ଼ ଖରାପ୍ ହେଇଯାଏସି। ବେଲେ ଇଟା ଦେଖୁନ୍, ମୁଇଁ ସବୁ ଏଟା ପାଏନ୍ ବୁତଲ୍ ମାନଙ୍କୁ ଭରି ଦଉଛେଁ। ଆଉ ରାନ୍ଧବାର୍ ଲାଗି ବୋଲି ମୁଇଁ ଭରି ଦେସି। ମୁଇଁ ଏକୁଆଗାର୍ଡ଼ର ସବୁ କରସି, ରନ୍ଧା ବଢ଼ା ଗଲି କରସି, ପିଇସୁଁ ଗଲି। ଆଉ ଇଟା ଦେଖୁନ୍, ରାତିର ବାସନ୍ ସବୁ ଯେନ୍ ମାଜିଥିଲି, ଇଟା ଡାଲାନୁ ଯେନ୍ ରଖିଥିଲି, ପାଏନ୍ ନିଝରି ଯାଇଥିଲାନୁ, ବେଲେ ସବୁକେ ମୁଇଁ ଏଟା ଥୁଆଥୁଇ କରି ନଉଛେଁ। ଆର୍ ରଏବାର୍ ଦିନ ବହୁତ୍ କବାର୍ ପଡ଼୍ସି। କେନ୍ତା ବେଲେ ସବୁଦିନ ତ ସଫା କରୁଛୁଁ, ହେଲେ ଗଲି ରଏବାର୍ ଦିନ ଟିକେ ବହୁତ୍ କବାର୍ କମ୍ ପଡ଼୍ସି। ବେଲେ ମୁଇଁ ହେଥିର୍ ଲାଗି ରଏବାର୍ ଦିନ ଜଲଖିଆ ହିଁ ନାଇଁ କରେ। ବେଲେ ଘିନି ଘୁନା ଆନିକରି ହେଟା ଖାଏସନ୍, ଦହିବରା ହଉ କି ଯେନ୍ଟା ହଉ। ଆର୍ ଆଜ୍ଞା ତ ସଖାଲୁ ସଖାଲୁ ଆଜ୍ ପଲେଇ ଗଲେନ ବଢ଼େଇପୁର। ବେଲେ ଇଟା ଦେଖୁନ୍, ତାପରେ ମୁଇଁ ଗ୍ୟାସ୍ ତ ରାତି ହେଟା ସବୁ ପୁଛିଥିସି ଭଲସେ, ଇହାଦେ ସୁଜ୍ ଟିକେ ଖାଲି ପୁଛି ଦେସି। କେନ୍ତା ବେଲେ ଚାଣ୍ଟି ଚୁଣ୍ଟା ଖରା ମାସେ ହେଇଯାଏସନ୍, ଆର୍ କାଁ କାଣା ରଙ୍ଗିଥିବେ ଗଲେ, ଝିରପିଟି ମାନେ ଗଲେ ଦେଖିବେ ରଙ୍ଗୁଥିସନ୍, ବେଙ୍ଗ୍ ମାନେ ଗଲେ, ବେଲେ ମୁଇଁ ହେଟା ଟିକେ ପୁଛାପୁଛି କରି ଦଉଛେଁ। ଆର୍ ଫ୍ରିଜ୍ ଗଲେ ଟିକେ ପୁଛି ଦଉଛେଁ, ଆର୍ ଫ୍ରିଜ୍ ଭିତର୍ ଗଲେ ଟିକେ ସବୁ ସାମାନ୍ ହେନ୍ଥି ଅଲଗେଇ କରି ନାଇଁ, ଟିକେ ଟିକେ ହେଟା ଅଲଗେଇ କରି ସବୁ ଭରି ଦଉଛେଁ, ଆଉ ପୁଛାପୁଛି ହେଟା କରି ନଉଛେଁ। ଆର୍ ଫ୍ରିଜ୍ ନ ଦିନେ ଦିନେ ଏତ୍କି ଟେ ସାମାନ୍ ହେଇଯାଇଥିସି ଯେ ରଖବାର୍ ଲାଗି ଜାଗା ହିଁ ନାଇଁ ଥାଏ। ଏଇଟା ଦେଖୁନ୍, ସବୁକେ ସଫାସୁଫି କରି କରି ଆର୍ ଦେଖୁନ୍, ଯେନ ଜିନିଷ୍ ହେଟା ସେନ ରଖି ଦଉଛେଁ। ଆର୍ ଖରା ମାସେ କାଣା ହେସି, ପାଏନ୍ ବୋତଲ୍ ମାନକର୍ ଲାଗି ଗଲେ ଜାଗା ଟିକେ ନାଇଁ ହୁଏ। ଆର୍ ଖରା ମାସେ ତ ସମକୁ ଥଣ୍ଡା ପାଏନ୍ ପିଇବାର୍ ଲାଗି ହିଁ ମନ୍ ଲାଗ୍ସି। ଏକ୍ଚୁଆଲି ଫ୍ରିଜ୍‌ର ପାଏନ୍ ଭଲ୍ ନୁହେଁସି, ପେଟ୍ ଗରମ୍ ହେସି। ହେଲେ କାଁ କରବି, ସେ ସ୍ୱାଦ୍ ଦେଖିକରି ମୁହଁକେ ଯେନ୍ଟା ଭଲ୍ ଲାଗ୍ବା ସେଟା ଭଲ୍ ଲାଗ୍ସି। ଆର୍ ମୁଇଁ ସୁରେଇ ଗୁଟେ ଘୁଲି ଅନେଇ ବଲମି ବୋଲୁଥିଲି, ହେଲେ ଇ ବରଷ୍ ତ ହେନ୍ଥେଇ ପଲେଇ ଗଲାନ ବେଲେ ଫ୍ରିଜ୍‌ରେ କାମ୍ ଚଲେଇ ଦଉଛୁଁ। ଆର୍ ଦେଖୁନ୍, ଇଟା ମୁଇଁ ସବୁ, ଆର୍ ମୁଇଁ ଫ୍ରିଜ୍‌ରେ କଡ୍ଡି ଘଲି ରଖ୍ସି, ସବୁ ତାର୍ ମାନେ ଇଟା ଆଚାର୍ ଉଚୁରି ଘଲି ରଖିଦେସି। ଆର୍ କଡ୍ଡି ଫ୍ରିଜ୍‌ରେ ରଖ୍ଲେ, ଅମୁଲ୍ ଘଲି ଫ୍ରିଜ୍‌ରେ ରଖ୍ସି, ଅମୁଲ୍ ଘଲି ଫ୍ରିଜ୍‌ରେ ବଢ଼ିଆ ରହେସି। ଯେତେ ତାର୍ ମାନେ ଦିନ୍ ରଖ୍ଲେ ଘଲି ନାଇଁ ଛିଡ଼ି, ଆର୍ ବାହାରେ ରଖ୍ଲେ ଦେଖିବେ ଛିଡ଼ି ଛୁଡ଼ା ଯାଏସି। ଆର୍ ଇଟା ମୁଇଁ ସବୁ ଏନ୍ତା କରି ଇଟା ରଖିଦଉଛେଁ। ଆର୍ ଇଟା ଫ୍ରିଜ୍‌ରେ ସବୁ ରଖି ରୁଖା ସାରଲି। ଆର୍ ତାପରେ ମୁଇଁ ସବୁ ଆଡ଼େ ଟିକେ ଟିକେ ଗଲେ ପୁଛି ଦେସି, ଡବା ଡୁବି ସବୁ, ଗ୍ରାଇଣ୍ଡର୍, ଇଟା ମାନେ ଡେଲି ପୁଛଲେ ହେତ୍କି ଇଟା ନାଇଁ ଲାଗେ, ଘାଏକେ ସଫା ହେଇଯାଏସି। ଆଉ ଇଟା ଦେଖୁନ୍, ରନ୍ଧା ଘରର୍ କବାର୍ ସର୍ଲା ପରେ ତାପରେ ଇଟା ମୁଇଁ ବେଡସିଟ୍‌କେ ବଦଲେଇ ଦଉଛେଁ। 8 ଦିନେ ଘାଏ ନାଇଁ ବଦଲାଲେ ଭଲ୍ ନାଇଁ ଲାଗେ, 8 ଦିନ୍ 10 ଦିନ୍ ହେନ୍ତା। ଆମର୍ ତ ଛୋଟ୍ ଛୁଆ ନାଇନ ବେଲେ ମଇଲା ହେତ୍କି ନାଇଁ ହୁଏ। ବେଲେ ଇଟା ମୁଇଁ 8 ଦିନେ ଘାଏ କି 10 ଦିନେ ଘାଏ ବଦଲେଇ ଦେସି। ଆର୍ ଦେଖୁନ୍, ସବୁ ମୁଇଁ ହେଟା ବଦଲେଇ ଦେଲିନ, ଫିର୍ ଏଜ୍ ବେଡସିଟ୍ କାଚି ଦେମି। ଆର୍ ଇଟା ଆମର୍ ପଟିକ ସବୁଦିନ ତ ପୁଛ୍‌ସି, ବେଲେ ଏଜ୍ ହେଟା ଟିକେ ଧୁଇ ଧୁଆ ନଉଛେଁ। ଆର୍ 8 ଦିନେ ଘାଏ ଧୁଇ ଧୁଆ ନେଲେ ଟିକେ ସଫା ହେସି। ଆର୍ ଇଟା ଯେନ୍ ରଚି ଯାଇଥିସି ଘଲେ ମଇଲା ମାନେ, ହେଟା ଏସିଡ୍ ଟିକେ ଟିକେ ଦେଇକରି ଘଲେ ସଫା କରିଦେଲେ ସଫା ହେଇଯାଏସି। ଆଉ ତାପରେ ମୁଇଁ ଏନ୍ତା କରି ଏଇଟା ସବୁ ଆଡ଼େ ଟିକେ ଧୁଇ ଧୁଆ ନଉଛେଁ। ଆଉ ରୋଡ଼ ସାଇଡ଼୍ର ଘର୍ ଏ ବେଲେ ଧୁଇଲ୍ ଧୁଲା ବହୁତଟେ ଉଡ଼୍ସି। ବେଲେ ନାହେଲେ ଡେଲି ତ ପୁଛାପୁଛି ହଉଛେ। ଆର୍ ଦେଖୁନ୍, ଆର୍ ଖରା ମାସେ ତ ଖୁବ୍ ସଖାଲୁ ସଖାଲୁ 6 ବଜେ, 6-7 ବଜେରୁ ଯେତେ ଖରା ହଉଛେ ଯେ କାଣା କହେବି। ଆର୍ ଖରାରେ ତ ଆର୍ ଆମର୍ ଭିତର୍ ଘରେ ଖରାର ହିଁ ଜନା ନାଇଁ ପଡ଼େ, ବାହାର୍ ଇଟା ମାନେ ଟିକେ ଗରମ୍ ଲାଗ୍ସି। ହେଲେ ଭିତର୍ ପୁରା ଥଣ୍ଡା ଲାଗ୍ସି। ଆଉର୍ ଆମର୍ କାଣା ହଉଛେ, ସବୁଆଡ଼େ ଘର୍ ମାନେ ଲାଗି ଲାଗି ହେଇଯାଇଛେ କିନି, ବେଲେ ଖରା ନାଇଁ ପାଏ ହେତ୍କି, ବେଲେ ଭିତର୍ ଘର୍ ମାନେ ଆର୍ ପୁରୁନା ଘର୍, ଆଘର୍ ଘର୍ ବେଲେ ହେଥିର୍ଲାଗି ଥଣ୍ଡା ଲାଗ୍ସି। ଆଉର୍ ଥଣ୍ଡା ମାସେ ଯେ ଏତେ ଥଣ୍ଡା ଲାଗ୍ସି ଯେ କାଣା କହେବି, ବହୁତ୍ଟେ ଥଣ୍ଡା ଲାଗ୍ସି। ଆର୍ ଇଟା ଦେଖୁନ୍, ଗେଟ୍ ଘଲେ ଟିକେ ଧୁଇ ଧୁଆ ନଉଛେଁ। ଆର୍ ଗୁଣ୍ଡ ମାନେ ଉଡୁଛେ ତ ଧୁଇଲ୍ ମାନେ, ବେଲେ ପୁଛି ପୁଛା ନେଲେ ଘଲେ ଟିକେ ସଫା ନାଇଁ ଲାଗେ। ବେଲେ ଇଟା ଟିକେ ଧୁଇ ଧୁଆ ନଉଛେଁ। ଆର୍ ସବୁଦିନ ନାଇଁ ଧୁଏ, ସବୁଦିନ ଧୁଇଲେ ତ ମୁର୍ଚା ଖାଇଦେବା। ଆର୍ ହେନ୍ତେ ମୁର୍ଚା ଟିକେ ଟିକେ ଖାଏଲାନ। ଆର୍ ଇଟା କେଭେ କେନ୍ତା ଟିକେ ଧୁଇ ଧୁଆ ନଉଛେଁ। ଦେଖୁନ୍, ଆର୍ ଘର୍ ଦୁଆର୍ ଟିକେ ସଫା ନାଇଁ ହେଇଥିଲେ ମତେ ଟିକେ ଭଲ୍ ନାଇଁ ଲାଗେ। ଆର୍ ସଫା ଥିଲେ ଦେଖିବେ ଭଲ୍ ଲାଗ୍ସି। ଆର୍ ଆମର୍ ହାଉସ୍ ୱାଇଫ୍ ମାନକର୍ କବାର୍ କାଣା, ଇଟା ତ ରନ୍ଧା ବଢ଼ା, ସଫା ଟପା, ଇଟା ମାନେ ତ ସବୁବେଲେ। ଆର୍ ମୁଇଁ ଟିକେ, ତାର୍ ମାନେ ଟିକେ ସଫା ନାଇଁ ହେଇଥିଲେ ମୁଇଁ ଖାଲି ଟିକେ ଦେଖୁଥିସି କାଣା ସଫା ନାଇଁ ହେଇ, କାଣା ଇଟା ବଲିକରି। ଆର୍ ଇଟା ଦେଖୁନ୍, ବେସିନ୍ ଘଲି ଟିକେ ସଫା କରିଦଉଛେଁ। ଆର୍ ସେ ଇଟା ଜାଲିଥି ଟିକେ, ମାଜବାର୍ ଜାଲିଥି ହେଟା ଟିକେ ସଫା ସୁଫି କରିଦଉଛେଁ। ଆର୍ ଟେପ୍ ମାନକୁ ଘଲି ଦେଖିବେ ଟିକେ ଖାରୁଆ ଖାରୁଆ ଦିଶୁଥିସି ବେଲେ ଏଇଟା ମୁଇଁ ଟିକେ ଧୁଇ ଧୁଆ ନଉଛେଁ ସବୁଆଡ଼୍। ଦେଖୁନ୍, ଆର୍ ଇଟା ଯେନର୍ ଜିନିଷ୍ ସେନୁ ଥୁଇ ଥୁଆ କରି। ଆର୍ ହେଟା ସବୁ ପହେଲାରୁ ମୁଇଁ ନେ ଗାଧେଇ କରି ହେଟା କଚାକୁଚି କରିଦେଲି, ଆର୍ ବେଡସିଟ୍ ସବୁକେ ଆର୍ ଶୁଖେଇ ଦେଲି। ଆର୍ ଇଟା ମୁଇଁ ପୁଛାପୁଛି ଟିକେ କରିଦଉଛେଁ। ଆଉର୍ କାଣା ହଉଛେ, ସୋଜ୍ ସୋଜ୍ କବାର୍ କଲେ ଟିକେ ଦୁସରା ଲାଗ୍ସି। ମୁଇଁ ଭିଡ଼ିଓ କରୁଛେଁ ବେଲେ ମତେ ବହୁତ୍ ଲେଟ୍ ଲାଗିଯାଉଛେ, ଭିଡ଼ିଓ କରି କରବାରଟା ବହୁତ୍ ମୁସ୍କିଲ୍ ଏ। ଆଉର୍ ଇଟା ଦେଖୁନ୍, ସିଢ଼ି ଘଲି ଟିକେ ମଏଲା ହେଇଥିଲା ବେଲେ ହେଟା ଆର୍ ଦୁଇ ଦିନେ ଘାଏ କର୍ମି ବଲସିଁ, ହେଲେ କିନି ମତେ ସିଢ଼ି ଟିକେ କଧରା ଲାଗ୍ସି, ବେଲେ ମୁଇଁ 8 ଦିନ୍ ଛାଡ଼ି କରି କର୍ସିଁ, ନାହେଲେ ଏଭେ ପରଦିନ ଇଟା ସିଢ଼ି ଘଲି ଧୁଆ ଧୁଇ ହେଇଥିଲା। ଦେଖୁନ୍, ବେଲେ ଫେର୍ ଗୁଣ୍ଡ ଗୁଣ୍ଡା ଉଡ଼ିଥିଲା ବେଲେ ଆଜ୍ ରଏବାର୍ ବଲିକରି ମୁଇଁ ଏଟା ଟିକେ ପୁଛାପୁଛି କରିଦଉଛେଁ। ଦେଖୁନ୍, ଏଟା ମୁଇଁ ପହେଲାରୁ ବଣ୍ଢେଇ ଦେଲି, ଆଉର୍ ତାପରେ ହେଟା ପୁଛାପୁଛି କରବାର୍ ଲାଗି ହେଟା ମୁଇଁ ଉପରକେ ଗଲି ହେଟା, ଆର୍ ଉପରୁ ହେଟା ପୁଛତିଲ୍ ପୁଛତିଲ୍। ଆର୍ ଦେଖବେ, ସବୁଆଡ଼େ ପଚକର୍ କଧରା ନାଇଁ ଲାଗେ, ସିଢ଼ିଟା ବେଶୀ କଧରା ଲାଗ୍ସି କେନ୍ତା ଯେ, ମତେ ତ ଖାସ୍ କରି ସିଢ଼ି ପୁଛବାର୍କେ ବହୁତ୍ କଧରା ଲାଗ୍ସି। ପୁଛାଥି ପୁଛଲେ ମତେ ଟିକେ ସିଢ଼ିଟା ଟିକେ ସଫା ନାଇଁ ଲାଗେ, ଆର୍ ନାଇଁ ହୁଏ ଘଲେ ଭଲସେ। ବେଲେ ମୁଇଁ ଇଟା ସିଢ଼ି ଖାଲି କପଡ଼ାରେ ପୁଛ୍ସି, ନାହେଲେ ସବୁଆଡ଼େ ମୁଇଁ ପୁଛାରେ ପୁଛି ଦେସି। ଆର୍ ରଏବାର୍ ଦିନ ଟିକେ ବେଶୀ ମତେ କବାର୍ ଭିଡ଼୍ ହେସି, ନାହେଲେ ସବୁଦିନ ତ ଟିକେ ଟିକେ କରି କରି ମତେ ଭିଡ଼୍ ନାଇଁ ଲାଗେ। ଆର୍ ଦେଖବେ, ସବୁଦିନ ଯଦି ସଫା ଟଫା କରିଥିଲେ ବେଶୀ ଭିଡ଼୍ ନାଇଁ ପଡ଼ି। ଆର୍ ମଏଲା କରିଥିବେ, କରିଥିବେ, ଆର୍ ଦିନକେ ଯଦି କରବେ ବେଲେ ପୁରା ଭିଡ଼୍ ପଡ଼୍ସି। ଆଉ ଏଟା ଦେଖୁନ୍, ସିଢ଼ି ସୁଢ଼ା ସବୁ ପୁଛି ସାରିଲା ପରେ ଏଟା ମୁଇଁ ଝରକା, କବାଟ ଏଟା ସବୁ ଭଲେ ପୁଛି ଦଉଛେଁ। ଗୁଣ୍ଡ ଉଡ଼ିଥିସି ବେଲେ ଭଲ୍ ନାଇଁ ଲାଗେ, ବେଲେ 8 ଦିନେ ଘେ, 10 ଦିନେ ଘେ ଏନ୍ତା ପୁଛି ପୁଛା ନେଲେ ଟିକେ ଭଲ୍ ଲାଗ୍ସି। ଦେଖୁନ୍, ଏଟା ମୁଇଁ ପହେଲାରୁ ଝରକା ମାନେ ପୁଛି ଦେଲି, ଆର୍ ତାପରେ ଏଟା ମୁଇଁ କବାଟ ମାନେ ଗଲେ ପୁଛି ପୁଛା ଦଉଛେଁ। ଆର୍ ତାପରେ ମୁଇଁ ଗଧା ପଧା କର୍ମି ଏଟା ସବୁ ସାଏଲେ। ଆଉ ଆଏଜ୍ ମୁଇଁ ଜଲଖିଆ ନାଇଁ କରିନ ବେଲେ ଆମର୍ ନିନି ଏଟା, ସାନ୍ ନିନି ଏଟା ଦହିବରା ଘିନି ଯାଇଥିଲା ଯେ ଏଟା ଦେଖୁନ୍ ଆନ୍ଲାନ। ଆଉ ସେମାନେ ଖାଇଦେବେ, ଆର୍ ମୁଇଁ ତ ପୂଜା ସାଏଲେ ଯାଇକିରି ଖାଏମି। ଆର୍ ଏଟା ନିନି ବାଢ଼ୁଛେ, ଆର୍ ମୁଇଁ ଏଟା ଗଧା ପଧା କରି କରି ଏଟା ପୂଜା ସାଏଲି। ଆଉ ଏଟା ଦେଖୁନ୍, ନିନି ତାକର୍ ଲାଗି ବାଢ଼ୁଛେ, ଆର୍ ମୋର୍ ଲାଗି ଥୁଇ ଦେଇଛନ୍। ଆଉ ମୋର୍ ଭିଡ଼ିଓ ଯଦି ଭଲ୍ ଲାଗ୍ବା, ଲାଇକ୍, ସେୟାର, କମେଣ୍ଟ କରବେ, ଆର୍ ଜ୍ୟୋତ୍ସ୍ନା ଫ୍ୟାମିଲି ଭ୍ଲଗ୍କେ ସବସ୍କ୍ରାଇବ୍ କରବେ। ରହେଲି, ଜୁହାର, ଜୟ ମା ଶାରଦା।